ବାକି hello guys, welcome to new vlog. ଏ ହମାରା କାକା କା, ଇଟା ଆମର କାକାର ଭାଜି ଶାଗ ଗଛ, ଇଟା ଭାଜି ଶାଗ ଗଛ, ଇଟା ସବୁ ଭାଜି ଶାଗ ଗଛ, ଇଟା ଉଲି ଗଛ ଗିରା, ଇଟା ଉଲି ଗଛ ଗିରା, ଇଟା ଉଲି ପଲ୍ହା ଲଗେଇଛନ୍, ଇଟା ଉଲି ପଲ୍ହା, ଇଟା ଉଲି ପଲ୍ହା, ଏହା ତ ଭାଜି ଶାଗ ଖାଲି। ଆଉ ଇଟା ହଉଛେ ଭଲରେ ଦେଖସି। ଭଲ ସେ ଏଇଟା କେନି ପୁରା ଅଛି। ହ୍ୟାଲୋ ଗାଇସ୍, ଷ୍ଟାର୍ଟ କର। Hello guys, welcome to new vlog. ଇଟା ଆମର ଭାଜି ଶାଗ ହେ। ଏ ଦେଖୁନ୍, ଇଟା ଭାଜି ଶାଗ। ଏଟା ଖାଇସି, ମାନେ ଏଟାକେ ଭାଜି ଶାଗ, ପାତରଘଣ୍ଟା, ଏଟା ସିଝି ସୁଝା କରି ଏଟା ଖାଇବେ। ଦେଖ ଗାଇସ୍, ଇଏ ହେ ଆମର ଉଇଲ୍ ଗଛ୍। ମୋର୍ କାକା ଘରେ ଏଟା ଜଗେଇଛନ୍, ଇଟା ଜଗେଇଛନ୍। ଇଟାକେ ଏନ୍ତା, ଇଟାକେ ବି ସିଝେଇ ଦେସନ୍, ଏନ୍ତା ପାତଲଘଣ୍ଟା ଦେସନ୍, ମିର୍ଚା ଦେସନ୍, ଆଉ ଖାଇ ଦେସନ୍। ଇଟା ହଉଛେ ଆମର୍ କୁବି ଗଛ୍। ଇଟା ଏତେ ଏଡ଼େ ଏଡ଼େ ବନ୍ଧାକୁବି ଥିସି। ହେଟାକେ ଏନ୍ତା କାଟି କୁଟା କିନା ହଲ୍ଦି ହୁଲ୍ଦା ମିର୍ଚା ମୁର୍ଚି ଦେଇକିନା ଖାଏସନ୍। ଇଟା ବେଶୀ ଭଲ୍ ଲାଗ୍ସି। ଗୁଟେ ଗୁଟେ ସେ ଏନ୍ତା କୁବି ଗଛ୍ ଥିସି ଯେ ସେଟା ଏନ୍ତା ଫୁଲ୍ ଫୁଟ୍ଲା ଲେଖେ ଫୁଲ୍ସି। ଲେକିନ୍ ଇଟା ଫୁଲ୍ ଫୁଟ୍ଲା ବାଲା ଗଛ୍ ନୁହେଁ। ଇଟା ହଉଛେ ବି, ଇଟା ବି କୁବି ଗଛ୍। ଇଟା ବି, ଇଟା ସେ ଫୁଲ୍ ଫୁଟ୍ସି ବାଲା ହେଟା କୁବି ଗଛ୍ ଏ। ଇଟା, ହେଟା ଖାଲି ସେ ବନ୍ଧାକୁବି ଥିଲା, ଇଟା ଫୁଲ୍ ଫୁଟବାର୍ କୁବି ଏ। ଆଉ ଇଟା ହଉଛେ ଫୁଲକୁବି, ଇଟା ବି ହେଇ କୁବି ଏ ନୁ ଏକାଟା। ଇଟା ବି ଆମର୍ ଫୁଲକୁବି ଏ। ଇଟା ଲେକିନ୍ ଇଟା ପୁରା ବଡ଼ ବଡ଼ ହେଇଛେ, ସେଟା ସାନ୍ ସାନ୍ ହେଇଛେ ଟିକେ ଟିକେ। ଇଟା ଆମର୍ କାକା ଘରେ ଜଗେଇଛନ୍। ଇଟା ବି ତାକର୍ ଇ ବାର କାକା ଘରଟେ। ଇଟା ଆମର୍ କାକା ଘରର୍ ବାଇଗନ୍ ଗଛ୍ ଏ, ଇଟା ତାମାନେ ଜଗେଇଛନ୍। ଲେକିନ୍ ଇଟା ବାଇଗନ୍ ଗଛ୍ ଗୁରା ଇଟା ଘିଚି ଦେଲେନ। ଇଟା ବାଇଗନ୍ ଗଛ୍ ଗୁରା ସବୁ ଘିଚି ଦେଲେନ। କାଲେ ଇଟା ନା ବାଇଗନ୍ ନାଇଁ ଫଲବାର୍। ଦେଖୁନ୍, ଇଟା ଫଲିଛେ ଯେ ଗୁଟେ, ଟିକେ ନ ଫଲିଛେ। ଇଟା ଫଲିଛେ ଯେ ଇଟା କୁହି ଯାଇଛେ। ଆଉ ଇନେ ଦେଖୁନ୍, ଇଟା ଦେଖବେ ବେଲେ ତ ଗୁଟେ। ତିନ୍। ଇଟା ଆମର୍ କାକା ଘରର୍ ମିର୍ଚା ଗଛ୍, ଇଟା ଫୁଲ୍ ବି ଫୁଟଲା ଦେଖୁନ୍, ଫୁଲ୍ ଫୁଟଲାନ, ଅଧା ଏନ୍ତା ହେଲାନ ବି। ଛିଡ଼ାନି। ଅଧା ଇଟା ହେଲାନ ବି। ଇଟା ଦେଖୁନ୍, ଇଟା ସବୁ, ଇଟା ବି ଅଧା ଲାଲ୍ ହେଲାନ, ଅଧା ଧୋବଟା, ଅଧା ଫୁଲ୍ ଫୁଟି ଯାଇଛେ। ଇଟା ତ ଛିଁବେ ଆଉ ଯଦି ଆପଣ ଖାଇଦେବେ ବେଲେ ଜଲାସି। ଆମର୍ ଇଟା ଫୁଲ୍ ଗଛ୍ ଏ, ଇଟା ମୋର୍ କାକା ଘରେ ଇଟା ଅଧା ନିଲିଆ, ଅଧା ଲାଲ୍, ଅଧା ଧୋବ୍, ଇଟା ହେଇଛେ। ଦେଖୁନ୍, ଗୁଟେ ଗୁଟେ ଅଧା ହେଇଛେ। ଆଉ ଆସୁନ୍। ଇଟା ହଉଛେ ମୋର୍ କାକା ଘର କାଙ୍କରା ଗଛ୍, ଦେଖୁନ୍, ଦେଖୁନ୍। ଆସୁନ୍, ଆସୁନ୍। ଇଟା ଦେଖୁନ୍, ମୋର୍ କାକା ଘର ସନ୍ତରା ଗଛ୍, ଇଟା ସନ୍ତରା ବି ଫଲିଛେ। ତୁଲବାର୍ ଟା ନି ତ ନି, ନାନୀ ତ ତୁଲିକେ ଦେଖେ। ତଲା ପଡ଼ି ଯିବା। ଇଟା ସନ୍ତରା ଗଛ୍ ଅଛେ। ଦେଖୁନ୍ ଇଟା ଖାଲି। ସନ୍ତରା ଗଛ୍। ଇଟା ସନ୍ତରା ଗଛ୍, ଇଟା ଛିଡ଼େଇକିରି ଏନ୍ତା ଖାଇବେ ତ ପାଚଲା। ଏ ଗାଇସ୍, ଏଇଟା ଦେଖୁନ୍, ଇଟା ସନ୍ତରା। ଇଟା ତାମାନେ ଚାଷୀ କରିଛନ୍ ଇଟା। ଇଟାକେ ଏନ୍ତା ଉଚଲାବେ ଛାଲିକେ। ଇଟା ବହୁତ ଖଟା ଥିସି, ଲେକିନ୍ ଇଟା ସନ୍ତରା ଏ। ସେ ବଡ଼ ବଡ଼ଟା ଲେମ୍ବୁ ଥିସି, ଲେମ୍ବୁ। ଇଟା ସନ୍ତରା ଦେଖୁନ୍, ଇଟା ତ ଦେଖୁନ୍, ଇଟା ସନ୍ତରା ବିଲକୁଲ ଅସଲିଟା ଏ ସନ୍ତରା। ଏଠୁ କିଛି ସାର୍ ବି ନି ଦିଆ ହେଇ। ଆମର୍ ଗଛେ ତୁଲି ବି ଖାଇ ପାରବେ। ହଁ। ଆପଣ ସନ୍ତରା ହେନକା ଆଉ ଗୁଟେ ଭିଡିଓ ନେ ଦେଖି ପାରବେ ଆପଣ। ଇଟା ହଉଛେ ନଡ଼ିଆ ଗଛ। ଇଟା ଅସଲି ନଡ଼ିଆ ଏ, ସେଟା ଥିସି, ସେଟା ଭଲ୍ ଲାଗିଥାଏ। ଇଟା ଦେଖୁନ୍ କୁସେର୍ ଗଛ। କୁସେର୍ ଗଛ, ଏଇଟା ହଉଛେ କୁସେର୍ ଗଛ। ଏଇଟା କାଟିକି ଖାଆନ୍ତି, ଏଇଟା ଚୋବେଇ ଚୋବେଇ ଖାଆନ୍ତି। ଏଇଟା ମିଠା ରସକୁ ବିକା ବି ଯାଏ। ଏଇଟା ବହୁତ ମିଠା ଲାଗେ। ଆଉ ଏଇଟା ଆମର ଫୁଲ ଗଛ, ଯେମିତି ଏଇଟା କଟା ହେଇଯାଇଛି। ଚଲୁଥୁ, ଚଲୁଥୁ। ଏଇଟା ଆମର ଫୁଲକୋବି, ଏଇଟା ଫୁଲକୋବି, ଏଇଟା କଟା ହେଇଛି ଫୁଲକୋବି। ଆହୁରି କେତେ କେତେ ଗଛ ଅଛି। ଏଇଟା ହଉଛି ଅମୃତଭଣ୍ଡା ଗଛ, ଏଠି ଅମୃତ ଫଳେ। ଦେଖନ୍ତୁ ଗାଇସ୍, ଏ ଦେଖନ୍ତୁ ଅଦା, ଅଦା ଆଉ ଗୋଟେ।